ହ୍ୟାଲୋ ଭାଇମାନେ, ନମସ୍କାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆପଣମାନକେ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ଦଣ୍ଡ ଟିଭିରେ। ଥମ୍ବନେଲ୍ ତ ଜାନି ପାରୁଥିବେ କାଣା ଖୁସି ଖବର ଗୁଟେ ଅଛେ ଯେ, ବହୁତ ଦିନ ପରେ ମୋର୍ ଗୁଗଲ୍ ଏଡସେନ୍ସ ଲେଟର୍ ଆସି ଯାଇଛେ। ଚାଲୁନ୍ ସବୁ ଦେଖାମା। ବହୁତ ଦିନର ବାଦ ମୁଇଁ ଏତ୍କି ମେହନତ କଲା ପରେ ଚ୍ୟାନେଲ୍ ଏକା ଦର୍ଶକ ଆସିଛେ ଗୁଗଲ୍ ପିନ୍। ବହୁତ ଖଟବା ପଡ଼ଲା, 2 ବର୍ଷ, 3 ବର୍ଷ, 4 ବର୍ଷ ହେଇଗଲାନ, ତାପରେ ଯେ ଆସିଛେ। ବହୁତ ମେହନତ ଲାଗୁଛେ ୟୁଟ୍ୟୁବ୍ର ଗୁଗଲ୍ ପିନ୍ ପାଇବାର୍ ଲାଗି ବି। ଜିନିଷଟା କାଣା କି ଦେଖବାର୍ ନାଇଁ ଲୋକମାନେ କିନି, ଭାଇରାଲଟା ନାଇଁ ହେବାର୍, ହେଥିର୍ ଲାଗି ଲେଟ୍ ହେଇଯାଉଛେ ଆମରଟା ମାନେ। ବାକି ଚ୍ୟାନେଲ୍ ତ ବହୁତ ସବୁଦିନ ବାକି ଲୋକଗୁଡ଼ା ବହୁତ ପଲେଇ ଆଲାନା, ଗୁଗଲ୍ ପିନ୍ ପଇସା ପତର ବି ପାଉଛନ୍ ନା ଗୁଗଲ୍ରୁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଡ଼ୁ। ଇଟା ମୋରଟା ବହୁତ ଟାଇମ୍ ହେଇଗଲା। ଚାଲୁନ୍ ମୋରଟା ଗୁଗଲ୍ ପିନ୍ ଦେଖାମା। ଏ ଦେଖୁନ୍, ଆସି ଯାଇଛେ ଗୁଗଲ୍ ପିନ୍, ଦେଖି ପାରୁଥିବେ ଗୁଗଲ୍ରଟା। ପହଲା ଇଟା ଆସିଛେ ମୋର୍ ନା, ଇଟା ଫାଡ଼ି କରି ଦେଖାମା ଚାଲୁନ୍, ଫାର୍ଷ୍ଟ ଲାଷ୍ଟ ଦେଖି ପାରୁଥିବେ ସବୁ। ଆପଣମାନେ ଦେଖାମା ଆର୍ କାଏଁ ଜିନିଷଟା। ବହୁତ ଦିନର ବାଦ ଆସିଛେ ଗୁଗଲ୍ରୁ ପିନ୍। ଏବେ ଚ୍ୟାନେଲ୍ରେ ଡଲାର ବନିଯିବା ଏବେ। ଜଷ୍ଟ ମାସେ 2 ମାସ ଭିତରେ ପେମେଣ୍ଟ ବି ପାଇଯିମି ମୁଇଁ ପହଲା। ପେମେଣ୍ଟ ଆଇଲେ ବି ଦେଖାମି, ଆପଣମାନଙ୍କର ସାଙ୍ଗେ ସେୟାର କରମି, ଭଲ୍ କି ମନ୍ଦ, କେତେ ପାଇନି, କେତେ କାଣା। ପହଲା ପେମେଣ୍ଟ ତ ପହଲା ଖୁସ୍ ଲାଗୁଛେ, ଏତ୍କି ମେହନତ କରବାର୍ ପରେ ଗୁଟେ ଜିନିଷ୍ ମିଲିଛେ। ମୁଇଁ ତ ନାଇଁ ଜାନିଥିନି ଯେ ମୁଇଁ ପଇସା ପାଇ ପାରମି କି ନାଇଁ ପାଇ ପାରମି, ମତେ ଇଟା ଲାଗୁଥିଲା ନା। ପହଲା ପାର୍ ଏତ୍କି ମେହନତ କଲା ପରେ ଧର ସକଲ ପଇସା ପହଲା ଆଇବା। କାରଣ ପିନ୍ ବି ଆସିଗଲା ନା, ତ ପଇସା ବି ଆସିଯିବା ଲାଗୁଛେ, ଲାଗିଗଲା ନା ବଲେ ତ ଟିକେ ମେହନତ କରବା ପଡ଼ବା, ସବୁଦିନ ମେହନତ କରବା ପଡ଼ସି ଜିନିଷଟା। ଆର୍ ବି ଆଗକେ ମେହନତ କର୍ମା, ଆପଣମାନଙ୍କର ପ୍ୟାର୍ ଆର୍ ଟିକେ ସପୋର୍ଟ ରହୁ, ଆମର୍ ଚ୍ୟାନେଲ୍କେ ଟିକେ ଲାଇକ୍, ସେୟାର ଟିକେ ଆରୁ ସବସ୍କ୍ରାଇବ୍ ଟିକେ କରବେ ଫ୍ରେଣ୍ଡ ମାନେ। ଯେନ୍ଟା ହଉ, ଭଲ୍ ହଉ, ମନ୍ଦ ହଉ, ଖରାପ ହେଲେ ବି କହେବେ, ଲେଖବେ ଆର୍ କହେବେ, ଆର୍ ଭଲ୍ ଲାଗଲେ ବି କହେବେ। ଚ୍ୟାନେଲ୍ରେ ଭିଡ଼ିଓ ମାନେ ଭଲ୍ ଲାଗଲେ ବି କହେବେ ଆର୍ ଖରାପ ଲାଗଲେ ବି କହେବେ। ଆମେମାନେ ତ ନାଇଁ ଜାନବାର୍ ତାର୍ ଜିନିଷଟା, ଜାନବାର୍ ଚାହୁଁଛୁଁ। ଆସ୍ତେ ଆସ୍ତେ ଗୁଟେ ଜିନିଷ୍ ଜାନି ହେସି, ହରବର ହେଲେ ନାଇଁ କାମ୍ ଦିଏ। ଜାନି ବି ଧୀରେ ଧୀରେ ଏକା ଜାନିଲେ ଭଲ୍, ଆର୍ ହଠାତ୍ ଜାନଲେ ସେଟା ତଲେ ଏକା ପଡ଼ିଯିମା। ଚାଲୁନ୍, ଠିକ୍ ଅଛେ।